ବତାବେ ଭଲ୍ ଅଛେ କି ନି ଯେ। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଆଜିକା ଟାଇମ୍ ହେଇଯାଇଥିଲା ଇଟା ସକାଲର୍ 6 ବଜିଥିଲା। ଆଉ ଇଟା ଦେଖୁନ୍, ରାନ୍ଧି ବାଢ଼ି ମୁଇଁ ସବୁ ସାରି ଦେଲିନ। ଡୁଡ଼କା ଭଜା କରିଛେଁ, ଆଲୁ ଭଜା କରିଛେଁ, ପଖାଲ୍ କରିଛେଁ। ଆଉ ଇଆଡ଼େ ଦେଖୁନ୍, ମୁଇଁ ତାରାପାଲି ଚକେଲ୍ ବନଉଛେଁ। ଆଉ ତାର୍ ବାପା ଇଟା ଗାଧି ବୁଡ଼ିକିରି ପଲେଇ ଆଇଲେନ, ଆଉ ସେଟା ଫୋନ୍ ଥି କାର୍ ସାଙ୍ଗେ ଗୁଟେ କଥା ଲାଗୁଥିଲେ। ଆଉ ଇଆଡ଼େ ମୁଇଁ ତାକର୍ ଲାଗି ଗରମ ଗରମ ଚକେଲ୍ ବନେଇ ଦଉଛେଁ, ପାତଲା ପାତଲା ଚକେଲ୍। ଆଉ ଏନ୍ତା କିନି ଗରମ ଗରମ ଚକେଲ୍ଟା କିନି ବହୁତ ବଢ଼ିଆ ଲାଗ୍ସି। ଥଣ୍ଡା ହେଇଗଲେ ଚକେଲ୍ଟା କିନି ଭଲ୍ ନାଇଁ ଲାଗେ। ତ କିନି ଏନ୍ତା କରି ଆଉ ମୋର୍ ଚଟୁଥି ଦେଖୁନ୍ କେତେ ସୁନ୍ଦର ପୁରା ହେସି, ପୁରା ପତଲା ପତଲା ଚକେଲ୍ ହେସି, ପୁରା ମସଲା ବାଗିର୍। ଆଉ ଦୁଇଟା ଖାଇଦେଲେ ପୁରା ପେଟ୍ ଭରି ଯିବା, ପୁରା ବହୁତ ବଡ଼ ବଡ଼ ଚକେଲ୍ ଫେର୍ ହେସି। ତ ଏନ୍ତା କରି ମୁଇଁ ବନେଇ ଦଉଛେଁ। ଆଉ ଆମର୍ ଆର ଫେର୍ ଉଠଲାନ, ତାକେ କିନି ଅଙ୍ଗନବାଡ଼ି ବଟାବାର୍ ଲାଗି ଜଲ୍ଦି ଉଠେଇ ଦଉଛେଁ ମୁଇଁ ସକାଲୁ। ଆଉ ତାର୍ ବାପା ସାଙ୍ଗେ ବ୍ରସ୍ ବୁର୍ସା ଫେର୍ କରି ପକାସି। ଆଉ ତାର୍ ବାପାକେ ଇଟା ଅଧା ଦେଇ ଦେଇଛେଁ ଖାଇକେ। ଆଉ ଇଟା ଫେର୍ ମୁଇଁ ତାକର୍ ଲାଗି ଗରମ ଗରମ ନେଇ ଦେଇଛେଁ। ଆଉ ଧନ କିନି ହଟ୍ କରିଛେ, ମୁଇଁ ଅଙ୍ଗନବାଡ଼ି ନେଇ ଯାଏ ବୋଲିକିରି। ଆଉ ତାକେ କିନି ଦେଇଛେଁ ଖାଇକେ ବେଲେ ଖାଏବାର୍ ନି, ତାକେ ଖା ବୋଲୁଛେଁ ଫେର୍ ଖାଏବାର୍ ନି। ଆଉ ମୋର୍ ଝିଆରୀ ଘରେ ଫେର୍ କିନି ଆସ୍ଲେନ, ମୋର୍ ଝିଆରୀର୍ ବିହା ଫେର୍ ଆସିଗଲାନ ପାସ୍କେ ବେଲେ କିନି ମୋର୍ ବଡ଼୍ ଝିଆରୀ ଘରେ ଆଇଲେନ। ବେଲେ ସେଟା ତାର୍ ଭଞ୍ଜା ଭାଞ୍ଜି ମାନେ ଆଇଛନ୍, ବେଲେ ମୁଇଁ ଖେଲି ଯିବି ତାକର୍ ନିକେ ବୋଲିକିରି ସେ କିନି ଖାଏବାର୍ ନି। ତ ତାକେ ଏଟା ଭୁରେ ଭୁରା କରି ମୁଇଁ ଜବରଦସ୍ତି ଏଟା ଖୁଏଇ ଖୁଆ ଦେଲି। ଆଉ ତାର୍ ବାପା ଫେର୍ ଏଟା ଡ୍ୟୁଟି ବାହାରି ଗଲେନ ଯିବାର୍ ଲାଗି। ଆଉ 7 ନିହା ବଜେ ତେଲ୍ ଦେଖୁନ୍ କେତେ ଖରାଟେ ଦେଲାନ ଯେ, ଆଉ ବହୁତ୍ ଗରମ ଲାଗୁଛେ ଖରା। ଦେଖୁନ୍, ପୁରା 7-9 ବଜେ ଖରା ଏତ୍କି ଦେଲାନ, ଆଉ ଟିକେ ଗଲେ କେତେ ଖରା ଦେବା ଯେ ଭାବୁନ୍। ଆଉ ଏଠାନେ କିନି ଆମର୍ ବହୁତ୍ ପୁରା ଖରା ଦଉଛେ। ଖାଲି ସିଆଡ଼େ ଗଛ୍ ଯେନ୍ ଅଛେ କିନି ସିଆଡ଼େ ଟିକେ ଛାଏଁ ବାଗିର୍ ଲାଗୁଛେ। ଆଉ ଆମର୍ ବାଟ୍କେ କିନି ଖରା କିନି ପୁରା ଘର୍ ବାଟ୍କେ ପୁରା ଖରାଟା ଦଉଛେ। ଆଉ ଶୀତ୍ ମାସେ କିନି ଖରା ଟିକେ ବି ନି ବାଜେ। ଆଉ ଦେଖେଇଥିବେ ମୁଇଁ ଆଗ୍ଲି ଭିଡ଼ିଓ ଥି କେନ୍ତା ଖରା ଦଉଥିଲା ଯେ। ଶୀତ୍ ମାସେ ମୂଲେ ଖରା ନି ଦିଏ, ଖାଲି ସେ ତୁଲସୀ ଚଉରା ଯେନ୍ ଅଛେ ଏତରାକେ ଟିକେ ଖାଲି ଖରା ଦେସି। ଆଉ ଇଆଡ଼େ ମୂଲେ ବିଲକୁଲ୍ ଖରା ନି ଦିଏ। ମୁଇଁ ଖଟ୍ ଟିକେ ଘସଲେ ବି ଶୁଖୁ ନି ଥାଇ ମୋର୍। ତ ଇଟା ତାର୍ ବାପା କିନି ଟାଇମ୍ ନିଆ ହୁଏ ବେଲେ କିନି ନି ଯାଇଥେନ। ଆଉ ସିଆଡ଼େ କିନି ଆମର୍ ବିହାର୍ ଲାଗି ସଫା ସୁତରା କରା ହଉଛେ। ଆଉ ସେନେ ସବୁ ଟେଣ୍ଟ ଟଣା ଗାଡ଼ବେ ଏଟା ବେଲେ ହେଥିର୍ ଲାଗି। ଆଉ ଇଆଡ଼େ ଦେଖୁନ୍, ମୁଇଁ ଭେଣ୍ଡି କାଲିକା ତୁଲିଛେଁ ସବୁ, ଆଉ ଫେର୍ ଆଜିକା ଭେଣ୍ଡି ଗୁଡ଼ାକ ଫେର୍ ବାହାରି ଗଲାନ। ଆଉ ଭେଣ୍ଡିଟା କିନି କେତେ ଜଲ୍ଦି ଜଲ୍ଦି ପୁରା ବଢ଼ି ଯାଏସି। ତ ଇଟା ଭେଣ୍ଡି ଗୁଡ଼ାକ ଇଟା ହେଇଗଲାନ। ଆଉ ଇଆଡ଼େ ମୁଇଁ ଖଡ଼ା ଗଛ୍ ଯୁଡ଼େ ଫେର୍ ଦେଇ ଦେଇଛେଁ। ବେଲେ ଇଆଡ଼େ କିନି ଛାଏଁ ଟିକେ ଟିକେ ହେଇଛେ ବେଲେ କିନି ମୁଇଁ ପଲେଇ ଆଇଛେଁ ବୁଲବାର୍ ଲାଗି, ଭଲ୍ ଲାଗୁଛେ ବୋଲି। ଆଉ ଏଠାନେ ରାନ୍ଧି ବାଢ଼ି ସାରବ କିନି ବେଲେ କିନି ପୁରା ଥକା ଲାଗିଯାଏସି ସକାଲୁ ସକାଲୁ ସବୁ ବୁତା କାମ୍ ସବୁ କଲା ବେଲକେ। ଆଉ ଏଛିନି ନାହେଲେ ସବୁ ବୁତା ସରିଗଲାନ, ଏଛିନି ଖାଲି ଗାଧି ବୁଡ଼ିକିରି ଆଉ କିଛି କାମ୍ ନିନ। ତ ଇଟା ତାର୍ ବାପା କିନି ଡ୍ୟୁଟି ଯିବାର୍ ଲାଗି ବାହାରି ଗଲେନ ବେଲେ ତମେ ଯିବ ନସନେ, ମୁଇଁ ଯାଉଛେଁ ଧନକେ ଦେଖିବି ବୋଇଲି। ଆଉ ଇଆଡ଼େ ଦେଖୁନ୍, ଧନ ନିକେ ଆଇଛେଁ ବେଲେ ଦୁଇ ଭାଇ ଇଟନେ ବଦମାସ୍ ହଉଛନ୍। ତ ଇଟା ତାକେ ମୁଇଁ ଅଙ୍ଗନବାଡ଼ି ଫେର୍ ବହରେଇ ଦେବି, 7 ନିହା ବଜେ ବେଲେ ର ଟିକେ ବହରାବି ବୋଲୁଛେଁ, ଖାଇ ଖୁଆ ତ ସାରି ଦେଲାନ। ବେଲେ ଇଟା ଦୁଇ ଭାଇ କିନି ଇନେ ଉତ୍ପାତ ହଉଛନ୍। ଆଉ ମୁଇଁ କିନି ନି ଆସ୍ଲି ବେଲେ ଇଟା ମତେ ଇଟା ଜାନି ଜାନି ଦୁଇ ଜଣ ଏନ୍ତା କରିଦେଇଥିଲେ। ଆଉ ଆମର୍ ଆଦିତ୍ୟ କିନି ବଡ଼୍ ହେଲାନ ବି ଛୁଆମାନଙ୍କର୍ ଲେଖେ ତାର୍ ସାଙ୍ଗେ ଖାଲି ଏନ୍ତା ଖେଲୁଥିସିନ। ଆଉ ଇଆଡ଼େ ଦେଖୁନ୍, ଧନକେ ବହରେଇ ଦେଲିନ ମୁଇଁ ଅଙ୍ଗନବାଡ଼ି ଯିବାର୍ ଲାଗି। ଆଉ ଇଟା ତାର୍ ସାଙ୍ଗେ ଇଟା ଟିକେ ମୋର୍ ସାଙ୍ଗେ ଗେଲ ହେଇଯାଉଛେ। ତ ଏଟା ଯା ଦାଦାକେ କହେବୁ ତତେ ନେଇଦେବା ଏଟା ବୋଲୁଛେଁ। ଆଉ ଆମର୍ ଆଦିତ୍ୟ କିନି ଏଛିନି ଘରେ ଅଛେ ବେଲେ କିନି ନେଇଦେସି, ମତେ ନେଇ ଦେଇକି ଲାଗ୍ବାର୍ ନି। ଆଉ ସେ ସବୁଦିନ୍ କିନି ସକାଲୁ ନେଇ ଦଉଛେ, ଆଉ ଫେର୍ ଯାଏସି ଆନ୍ସି ତାହାକେ। ଆଉ ମୁଇଁ କିନି ଘରେ ନ ଥିସି, ରନ୍ଧାବଢ଼ା କରିକିରି ଗଧା ବୁଡ଼ା ଏଛିନି କରମି, ଧନକେ ପଠେଇଦେଲେ ଏଛିନି ମୁଇଁ ଗଧା ବୁଡ଼ା ଫେର୍ କରବି। ଆଉ ସକାଲୁ କିନି ବହୁତ୍ ଗରମ୍ ଲାଗୁଛେ, ଆଉ ଗାଧବାର୍ ଲାଗି ପୁରା କେନ୍ତା ଲାଗିଯାଉଛେ, ଟିକେ ଗାଧଲେ କିନି ଭଲ୍ ଲାଗୁଛେ। ତ ଏଟାକେ ରଖି ବଟେଇ ବୁଟା ଦେବି, ଆଉ ମୁଇଁ ଗଧା ବୁଡ଼ା ଫେର୍ କରବି। ଆଉ ଏଇଟା ଜାର୍ ମାନେ ଦେଖୁନ୍, ସବୁ ମଜି ମାଜିକି ରଖିଦେଇଛେଁ, ଯେନ୍ଟା ଏକ୍ସଟ୍ରା ଜାର୍ ଗୁଡ଼ାକ ରଖିଦେବି ଅଲଗା। ଆଉ କପଡ଼ା ଲତା ବି ଏଟା କାଚିକିରି ମୁଇଁ ଏଟା ରଖିଦେଇଛେଁ, ରଖବି ଏଟା ନୁହେଁ ରଖେଁ। ଆଉ ଘର୍ ଦୁଆର୍ ବି ଟିକେ ସଫା ସୁଫି କରି ଲାଗୁଛେ ବିହାର୍ ଲାଗି। ଆଉ ସମସ୍ତେ ଘରର୍ ତ ସବୁ ଲୋକ୍ ବାକ୍ ମାନେ ଆସ୍ବେ। ତ ଏଛିନି ଖରା ମାସର୍ ଲାଗି କିନି ସମସ୍ତେ କିନି ଶୁଇବାର୍ ବସବାର୍ ଲାଗି ଟିକେ ଟିକେ ଆସ୍ବେ। ତ ସବୁ ସଫା ସୁଫି ଟିକେ ନି କଲେ କିନି ଭଲ୍ ନାଇଁ ଲାଗେ। ତ ଶୀତ୍ ମାସର୍ଟା କିନି ଖରା ଥିଲେ ବସିକିରି ବେଲ୍ କାଟିଦେବେ, ଆଉ ଖରା ମାସେ ଏଛିନି କୁଲର୍ ତଲ୍ ଟିକେ ନି ହେଲେ ରହି ନି ହୁଏ। ତ ଏଇଟା ମୁଇଁ ଗାଧି ବୁଡ଼ିକିରି ପଲେଇ ଆଇଲି ଦେଖୁନ୍, ଆଉ ପୂଜା ପୂଜି ଟିକେ ଏଟା କରିଦଉଛେଁ। ଆଉ ଇଟା ତ ଆମର୍ କାମ୍, ଇଟା ଡେଲି ଡେଲି ଇଟା ରୁଟିନ୍ ଏ। ତ ଇଟା ମୁଇଁ ପୂଜା ପୂଜି ସବୁ ସାରିଦେଲି। ଆଉ ଇଆଡ଼େ ମୋର୍ ଲାଗି ପିଠା ଯୁଡ଼େ ବନେଇଛେଁ ଖାଇବାର୍ ଲାଗି। ଆଉ ପିଠାଟା କିନି ବନେଇକି ଥୁଇ ଦେଇଥିଲେ କିନି ଥଣ୍ଡାଟା ଭଲ୍ ନାଇଁ ଲାଗେ। ବେଲେ କିନି ମତେ ଫିର୍ ଲେଟ୍ ବେଲେ ବେଶୀ ଟାଇମ୍ ନାଇଁ ହେଇଥାଇ ନ, 9:30 କେତେ ହେଇଥିଲା ଇଟା ମୁଇଁ ପିଠା ଖାଉଛେଁ ବେଲେ। ତ ଇଟା କିନି ଖରା ଲାଗି କିନି ଖାଇକି ବି ହେନ୍ତା କି ମନ୍ ନାଇଁ ଲାଗ୍ବାର୍। ତ ଦୁଇଟା ଚକେଲ୍ ବନେଇଛେଁ ଆଉ ମୁଢ଼ି ବାଗି ଯୁଡ଼େ ବାଗି ରାନ୍ଧିଛେଁ, ମୁଢ଼ି ମିକ୍ସଚର୍ ଯୁଡ଼େ ଖାଇବି ବୋଲିକିରି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଏଛେନ୍ ଟାଇମ୍ ହେଇଗଲାନ 10, ଆଉ ମୁଇଁ ବହୁତ ଦିନୁ ଭିଡ଼ିଓ ଟିକେ ନି ଦେଇଥିନ, ଆଜ୍ ବହୁତ ଦିନୁ ଭିଡ଼ିଓ ଟିକେ ବନଉଛେଁ। ଆଉ ବାକି ଗଲା ଦିନୁ ମୁଇଁ ଭିଡ଼ିଓ ଫିର୍ ନି କରି, ଆଉ ମଝିନେ ମୋର୍ ଦିହ ଫିର୍ ଟିକେ ଭଲ୍ ନାଇଁ ଲାଗଲା, ତ ଆଉ ଭିଡ଼ିଓ ବି କରି ନି ପାରିଲି। ଯେନ୍ଟା ହଉଥିଲା ଟିକେ ଟିକେ ମୁଇଁ ସର୍ଟ ଭିଡ଼ିଓ ଗୁଟେ ଗୁଟେ ଛାଡ଼ୁଥିଲି କେନ୍ ଦିନ ଘାଏ ଘାଏ। ଆଉ ଏଛେନ୍ ଟାଇମ୍ ହେଇଥିଲାନ 10, ଆଉ ସବୁ କାମ୍ କୁମା ସବୁ ସାରିଦେଲିନ। ଆଉ ରନ୍ଧାବଢ଼ା ତ ସକାଲୁ ସରିଗଲେ ଜଲ୍ଦି କାମ୍ ଉସରି ଯାଏସି, ନାହେଲେ ଏତ୍କି ବେଲକେ ରନ୍ଧାବଢ଼ା ମୁଇଁ ଷ୍ଟାର୍ଟ କରସି। ଆଉ ଆମର୍ ଆରବ ଯାଇଛେ ଖେଲି ଆନି ଘରକେ, ଆଉ ମୋର୍ ଝିଆରୀ ବିହା ଫିର୍ ଇଟା ପାସ୍କେ ପଲେଇ ଆଇଲାନ। ଆଉ ବେଶୀ ଦିନ୍ ନ ବିହାଟା, ଆଉ ଫିର୍ କେନ୍ତା କେନ୍ତା ହେବା ଯେ ମୁଇଁ ଆଗ୍କେ ଫିର୍ ଭିଡ଼ିଓ, ଆଉ ଅଲଗା ଅଲଗା ଭିଡ଼ିଓରେ ମୁଇଁ ବତାବି। ଆଉ ମୋର୍ ଝିଆରୀ ଘରେ, ବଡ଼୍ ଝିଆରୀ ଘରେ ଆସ୍ଲେନ, ଆଉ ଘରଟା ସେନି ବିହା ଘର୍ ଟିକେ ନି ଆସ୍ଲେ ହେବା କେଁ ଆର୍ ଦିନୁ। ତ ସେନେ ମୋର୍ ଝିଆରୀର ପୁଅ ଝି ମାନେ ଆଇଛନ୍ ବେଲେ କିନି ସେ ଖେଲବାର୍ ଲାଗି ପଲେଇ ଯାଉଛେ ଆମର୍ ଆରବ। ତ ଆଜିକା ମୁଇଁ ଦେଖାବି, ମୁଇଁ ଗୁଟେ ରାନୀ ହାରଟେ ମଗେଇଛେଁ, ମଗେଇଛେଁ ବେଲେ ଗୁଟେ ମାଲି ବନ୍ ଯିବ। ତ ଧନ ଏଟା ଆସ୍ଲା ବେଲେ କିନି ଗାଧି ଗଲେ ଏଟା ଆମର୍ ଆଦିତ୍ୟ ସାଙ୍ଗେ ଗାଧମୁ ବଏଲେ। ତ ଏଛେନ୍ ଖରା ଲାଗି ଜଲ୍ଦି ଗାଧି ପକାସନ୍। ତ ଇଟା ମୁଇଁ ଆନିଛେଁ ରାନୀ ହାରଟେ, ଆଉ ଇଟା ମୁଇଁ କିନି ଅନଲାଇନ୍ରେ ଇଟା ମଗେଇଛେଁ। ଆଉ ଇଟା ଦେଖୁନ୍, ମୁଇଁ ଭଲ୍ କରି ଟିକେ ଦେଖଉଛେଁ ରୁହ। ଦେଖୁନ୍, ଇଟା ରାନୀ ହାରଟା। ଆଉ କେନ୍ତା ଅଛି ଯେ ଫିର୍ ବତାବେ, ଭଲ୍ ଅଛେ କି ନି ଯେ। ଆଉ ମୁଇଁ ବେଶୀ ବଡ଼ଟା ବି ମଗେଇନି, ଆଉ ମତେ ବେଶୀ ବଡ଼ଟା କିନି ପସନ୍ଦ ନି ଲାଗେ, ତ ମୁଇଁ ଏଥିଲାଗି ଏନ୍ତା ଛୋଟ୍ଟେ ସାଇଜ୍ ମଗେଇଛେଁ। ଆଉ ଇଥି କାନରଟା ଫିର୍ ଆଇଛେ। ମୁଇଁ ରୁହ ଦେଖେଇ ଦଉଛେଁ। ଦେଖୁନ୍, ଇଟା କାନରଟା ଫିର୍ ଆଇଛେ, ଆଉ ଇଠାନେ କାନରଟା ବି ବହୁତ ଭଲ୍ ଲାଗୁଛେ। ଆଉ ଇଟା କିନି 1 ଗ୍ରାମ ଗୋଲ୍ଡର ଜୁଏଲାରୀ ଯେନ୍ ଆସୁଛେ, ଇଟା ସମସ୍ତେ ଏଛିନି ଏନ୍ତାଟା ହିଁ ମଗଉଛନ୍, 1 ଗ୍ରାମ ଗୋଲ୍ଡର। ତ ମତେ ଭଲ୍ ଲାଗଲା ବେଲେ କିନି ଇଟା ମୁଇଁ ମଗେଇ ପକେଇଛେଁ। ଆଉ ଦେଖୁନ୍, ଇଟା କାନରଟା ଆସିଛେ। ଆଉ ଇଟା ମାଲି। ତ ଦିଶୁନ୍ ଏତେ ବେଲେ କିନି ମୁଇଁ ଭାବଲି ଇଟା ଭଲ୍ କରି ଟିକେ ଦେଖେଇ ଦେସି ବୋଲିକିରି। ଆଉ ଦେଖୁନ୍, ଇଟା ରାନୀ ହାରଟା ଇଟା ଦେଖୁନ୍, ଆଉ ମୁଇଁ ପିନ୍ଧିକିରି ଫେର୍ ଦେଖେଇ ଦଉଛେଁ। ତ ଇଟା ଏନ୍ତା ଆସିଛେ, ଆଉ ଇଟା କେନ୍ତା ଲାଗୁଛେ ଯେ ଫେର୍ କମେଣ୍ଟରେ ବତାବେ। ଲକେଟ୍ଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆଉ ଭଲ୍ ଲାଗଲା କି ନି ଯେ ଫେର୍ କମେଣ୍ଟରେ ବତାବେ। ଆଉ ଇଟା ଦେଖୁନ୍, ମୁଇଁ ମେସୋରୁ ମଗେଇଛେଁ ଶାଢ଼ୀ ଖଣ୍ଡେ। ଆଉ ଇଟା କିନି ଏନ୍ତା ଟିକେ ଆସିଥିଲା ବେଲେ ମୁଇଁ ବରେଇକି ଦେଖିଲି ବେଲେ କିନି ଇଟା ରଖିଦେଇଛେଁ ଏନ୍ତା। ଆଉ ଇଟା ଦେଖୁନ୍ କାନରଟା, ଆଉ ଇଟା କାନରଟା ଦେଖୁନ୍। ତ ଇଟା ମୁଇଁ ତ କାନେ ଯାଏନି ଏନ୍ତାଟା। ଆଉ ଏନ୍ତା କାନରଟା ମୁଇଁ ଯଦି ପିନ୍ଧିଦେବି ବେଲେ କିନି କାନ ସାଙ୍ଗେ ସାଙ୍ଗେ ପାଚି ଯାଏସି। ବେଲେ କିନି ଯେନ୍ତା ହେବା ଦେଖିବି ମୁଇଁ, ନାହେଲେ ବିହା ଦିନ ହିଁ ପିନ୍ଧବି। ଆଉ ଇଟା ଦେଖୁନ୍, ମେସୋରୁ ମୁଇଁ ମଗେଇଛେଁ ଶାଢ଼ୀ ଖଣ୍ଡେ। ଆଉ ଇଟା ଏଥିରେ କିନି ବର୍ଡରଟା ଦେଖୁନ୍, ଇଟା କେତେ ସୁନ୍ଦର ଇଟା କାମ ହେଇଛେ, ଇଟା ପୁରା ଯେନ୍ ହେଇଛେ, ଆଉ ବହୁତ ବଢ଼ିଆ ଲାଗୁଛେ ଇଟା ଦେଖୁନ୍, କାମ ଯେନ୍ ହେଇଛେ ଇଟା। ଆଉ ଇଟା କିନି ମେସୋରୁ ମଗେଇଛି ଯେ ବହୁତ ଦିନୁ ଆସିଗଲାନ, ଲେକିନ୍ ମୁଇଁ ନାଇଁ ଦେଖିଥାଇନ। ଆଉ ମୋର୍ ଝିଆରୀକେ ଫିର୍ ମୁଇଁ ଶାଢ଼ୀ ଯେନ୍ଟା ଦେବି ତାହାକୁ, ସେ ଶାଢ଼ୀଟା ଫିର୍ ମେସୋରୁ ମଗେଇଛନ୍, ତ ସେ ସେନେ ରଖିଛନ୍, ସାଙ୍ଗେ ମଗେଇଥିଲୁ ଇଟା ଶାଢ଼ୀ। ଆଉ ତାକର୍ ଲାଗି ଦୁଇ ଖଣ୍ଡ ଶାଢ଼ୀ, ଆମର୍ ଲାଗି ଇଟା ଖଣ୍ଡେ। ଆଉ ତାକର୍ ଲାଗି ଦୁଇ ଖଣ୍ଡ ଯେନ୍ ମଗେଇଛୁଁ, ଟିକେ ଭଲ୍ ଶାଢ଼ୀ ମଗେଇଛୁଁ, ସେଟା ସେ ତାକର୍ ବିହାତେ ଧରିକି ଯିବେ, ସେଟା ମୋର୍ ଆଡ଼ୁ ମୁଇଁ ତାହାକୁ ଦଉଛେଁ। ତ ତାକୁ ମୁଇଁ ପଇସା ଦେଇଦେଲି ଆଉ ମଗେଇ ପକ ଭଲ୍ଟା କହିଲି, ତ ସେ ମଗେଇଛନ୍। ଆଉ ଇଟା ମୋର୍ ଲାଗି ଫେର୍ ମଗେଇଥିଲି ଇଟା ଗୁଟେ, ତ ସାଙ୍ଗେ ଇଟା ଆଇଛେ ବେଲେ ସେ ତାକର୍ ଶାଢ଼ୀକେ ସେ ରଖିଲେ। ଆଉ ଇଟା ଆନଲିନ, ଇଟା ହେଇଗଲାନ 5-6 ଦିନ ବାଗିରି। ତ ଇଟା ମୁହଁଟା, ଆଁଚଲଟା। ତ ଦେଖୁନ୍ ଏଟା କେନ୍ତା ଲାଗୁଛେ ଯେ ଫେର୍ ଆଜିର ଭିଡିଓ। ଆଉ ଭିଡିଓ ଯଦି ଭଲ୍ ଲାଗ୍ବା ତ ଲାଇକ୍, ସେୟାର କରିଦେବେ। ଯେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ତ ରହିଲି, ଜୁହାର, ଟାଟା।